ଦେଖିପାରୁଥିବେ, ଇନ ଫ୍ରେଶ୍ ଫ୍ରେଶ୍ ପନିପରିବା ମୁଇଁ ନେଇଛେଁ। ଆଉ ଇନ ଅଛେ ବିନ୍ସ, କୁବି, ଆଉ ଗାଜର, ଆଉ କଦଲୀ। ଏଟାକେ ଗୋଟେ ମୁଇଁ ତରକାରୀ ଟାଇପ୍‌ର କରବି, ପୁରା ଲଟର ପଟର ଟାଇପ୍‌ର କରବି। ତ ପୁରା ଫ୍ରେଶ୍ ଫ୍ରେଶ୍ ହଜବେଣ୍ଡ ମାର୍କେଟରୁ ନେଇକିନି ଆସିଥିଲେ। ଆଉ ଇନ ମୁଇଁ ତରକାରୀ କରବା କାଜେ କଟାକୁଟି ଷ୍ଟାର୍ଟ କରିଦଉଛେଁ। ତ ତରକାରୀର ରେସିପିଟା ମୁଇଁ ଦେଖେଇ ନାଇଁ ପାରି ନା, ବ୍ୟସ୍ତ ବ୍ୟସ୍ତରେ ସ୍ପିଡ଼ରେ ରାନ୍ଧିଲି। ସକାଲ ସକାଲ ତ ଜାଣିଛନ୍, ଧାଁ ଡଗା ଥିସି। ତ ଇନ ମୁଇଁ ଟିଫିନ୍ ବନାବା କାଜେ ବେଲେ ରୁଟି ବନେଇଥିଲି, ସେ ଲାଗି ଗୋଟେ ତରକାରୀ ବନାମି ବୋଲି ଭାବଲି। ଆଉ ରୁଟି ସାଙ୍ଗେ ଭଜା ଟିକେ ହେତ୍କି ଭଲ୍ ନାଇଁ ଲାଗେ, ତରକାରୀ ଯେତେ ଭଲ୍ ଲାଗ୍ସି। ତ ଦେଖୁନ୍, ଇନ ମୁଇଁ ରୁଟି ବନେଇ ଦେଇଥିଲି ଆଉ ଇନ ତରକାରୀ ବନେଇ ଦେଇଥିଲି, ଆଉ ତରକାରୀ ଭଲ୍ ଲାଗୁଥିଲା। ଆଉ ଖା ଖୁଇ କରି ସାରିଲା ପରେ ଇନ ପାଲକ୍ ଶାଗ୍ ନେଇକିନା ଆସିଥିଲେ। ସେ ପାଲକ୍ ଶାଗ୍‌ଟା ପରେ ଜଣେ ଆଣିକିନା ଦେଇଥିଲେ। ତ ଇନ ଅଛେ ପାଲକ୍ ଶାଗ୍। ତ ଇ ପାଲକ୍ ଶାଗ୍‌କେ ଭଲ୍ କିନା ଟିକେ ରାନ୍ଧିବି, ଆଉ ଆପଣମାନକେ ମୁଇଁ କେନ୍ତା କରି ରାନ୍ଧସି ଆପଣମାନ ସାଙ୍ଗେ ସେୟାର କରବି ବୋଲିକିନା ମୁଇଁ ପାଲକ୍ ଶାଗ୍‌ର ଗୋଟେ ରେସିପି ଆପଣମାନକେ ଦଉଛେଁ। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ଭିଡ଼ିଓଟା ଏନ୍ଜୟ କରନ୍। ପାଲକ୍ ଶାଗ୍ ସାଙ୍ଗେ ମକେ ଇନ ଧନିଆ ପତ୍ର ବି ଦେଇକିନା ଯାଇଥିଲେ ଜଣେ ଭାଇଟା। ଆଉ ଇନ ଦେଖୁନ୍, ପାଲକ୍ ଶାଗ୍ ଧୁଆ ଧୁଇ କରିକିନା ମୁଇଁ ଇନ ରେଡ଼ି କରିଦେବି। ଆଉ ମୁଇଁ ଆପଣମାନକେ ଦେଖଉଛେଁ ଡାଇରେକ୍ଟ। ଦେଖୁନ୍, ମୋର୍ ଗ୍ୟାସ୍ ତ ସରି ଯାଇଥିଲା, ଆଉ ପ୍ରାୟତଃ ମୁଇଁ ଇଣ୍ଡକ୍ସନ୍‌ରେ ରାନ୍ଧସି, ଆଉ ଇନ ଗ୍ୟାସ୍ ବି ସରି ଯାଇଥିଲା ଆଜି। ତ ରୋଷେଇଟା ମୁଇଁ ବହୁତ ଜଲ୍ଦି କରିଦେଇଥିଲି ନା, 10ଟା ପରେ ପରେ କରିଦେଇଥିଲି, କରେଣ୍ଟର କାଏଁ ଗ୍ୟାରେଣ୍ଟି ବୋଲିକିନା। ଗ୍ୟାସ୍‌ଟା ସାଙ୍ଗେ ସାଙ୍ଗେ ଫୋନ୍ କରିଥିଲି, ହେଲେ ଟିକେ ଲେଟ୍ ଲାଗ୍‌ବା ବୋଲିକିନା କହେଲେ। ତ ଇନ ବାବୁକେ ସ୍କୁଲକେ ବି ଆଣି ଯିବାକେ ପଡ଼୍‌ସି, ସେ ଲାଗି ମୁଇଁ ଜଲ୍ଦି ଜଲ୍ଦି ରାନ୍ଧି ଦେସି ବୋଲିକିନା ଭାବଲି। ଦେଖୁନ୍, କଢ଼େଇରେ ତେଲ୍ ଟିକେ ଦେଲି ଆଉ ଫାଲେ ପିଆଜ୍ ଦେଇଥିଲି, ବେଶୀ ବେଶୀ ପିଆଜ୍ ନାଇଁ ଦେଇଥି। ଆଉ ଗୋଟେ ଆଲୁକେ କାଟିଥିଲି, ଆଉ ଇନ ପକେଇ ପୁକା ଦେଲି। ଫୁଟଣ କିଛି ବି ନାଇଁ ପକେଇ, କାଏଁ ଯେ ବେଲେ ବାବୁ ଖାଏବା, ବାବୁର ଫେଭରେଟ୍ ପାଲକ୍ ଶାଗ୍। ଆଉ ଇନ ଦେଖୁନ୍, ଲୁଣ ବି ଟିକେ ଦେଇଦେଲି, ସ୍ୱାଦ ଅନୁଯାୟୀ ଲୁଣ ଦେଲି। ଲୁଣ ଦେଲେ ଟିକେ ପାଣି ପୁଣା ଟିକେ ଆସ୍‌ବା ଯେ ଆଲୁ ଉଲା ଟିକେ ସିଝବା ବୋଲିକିନା। ଆଉ ଇନ ମୁଇଁ ଘୋଡ଼େଇ ଦେଲି। ତାପରେ ଦେଖୁନ୍, 2-3 ମିନିଟ୍ ଗଲା ପରେ ଘୋଡ଼ଣୀଟାକେ ଉଠେଇଦେବି। ଇନ ବେଶୀ ମସଲା ପକାବି, ଯେନ୍ତା କି ଆମେ ଘରେ ମସଲା ଖାଇସୁଁ, ହଲ୍ଦି ଗୁଣ୍ଡ ଟିକେ, ମର୍ଚ ଗୁଣ୍ଡ ଟିକେ, ଆଉ ମର୍ଚ ଗୁଣ୍ଡ ବହୁତ କମ୍ ଦେଲି। ହଲ୍ଦି ଗୁଣ୍ଡ ଟିକେ ଦେଲି, କାଏଁ ଯେ ବେଲେ ବାବୁ ଖାଏବା ତ ସେ ଲଙ୍କା ନାଇଁ ଖାଏ, ରାଗ୍ ହେଲେ, ଟିକେ ବି ରାଗ୍ ହେଲେ ସେ ଖାଇ ନାଇଁ ପାରେ। ସେ ଲାଗି ମୁଇଁ ଇନ ହଲ୍ଦି ଗୁଣ୍ଡ ଟିକେ ଆଉ ଲଙ୍କା ଗୁଣ୍ଡ ଟିକେ ହିଁ ପକାବି, ଆଉ ଲଙ୍କାଟା ବହୁତ କମ୍ ପକାବି। ତ ହଲ୍ଦି ଗୁଣ୍ଡ, ଲଙ୍କା ଗୁଣ୍ଡ ପକେଇ ସାରିଲା ପରେ ଟିକେ ପାଣି ପକେଇଦେବି, କାଏଁ ଯେ ବେଲେ ଶୁଖା ଶୁଖା ଜିନିଷ୍ ପକାବି ତ, ସେ ଲାଗି ଟିକେ ପାଣି ପକେଇଦେବି। ଟିକେ ପାଣି ପକେଇଦେଲି ଆଉ ଟିକେ ଘାଟି ଘୁଟା ଦେବି। ଆଲୁକେ ବି ତ ସିଝବାକେ ପଡ଼ବା ନା, ସେ ଲାଗି ଘାଟି ଘୁଟା ଦଉଛେଁ, ପାଣି ଟିକେ ବି ପକେଇ ଦଉଛେଁ, ପାଣି ଟିକେ ଅଧିକ୍ ଦେଇଦେଲି। ଆଉ ଆଲୁକେ ଟିକେ ବେଶୀ ନାଇଁ, ଟିକେ ସିଝଲେ ଗୋଟେ 50% କି 40% ସିଝଲେ ବି ଚଲବା। ସେ ଲାଗି ଦେଖୁନ୍, ମୁଇଁ ଆଲୁକେ ଚେକ୍ କରୁଥିଲି, ହେଲେ ଆଲୁ ନେଇ ଭଲ୍ 50% ସିଝିଥିଲା, ତ ଆଲୁ ଖସରି ଖସରି ଯାଉଥିଲା, ବେଲେ ଚଟୁଟା କାଠର୍ ଚଟୁ ତ, ସେ ଲାଗି ଖସରି ଖସରି ଯାଉଥିଲା। ତ ମକେ ଲାଗଲା କି 40% ଇଟା ସିଝି ଯାଇଛେ ନା ବୋଲିକିନା। ତ ପାଲକ୍ ଶାଗ୍‌କେ ଦେଖୁନ୍, ମୁଇଁ କାଟି ନେଇଛେଁ। ଜଣେ ଜଣେ ତ ନେଇ ବି କାଟନ୍, ନିଜର୍ ଅନୁଯାୟୀ ରହେଲା। ତ ମୁଇଁ ଇନ କାଟି ନେଇଛେଁ, ବହୁତ ବହୁତ ବଡ଼୍ ବଡ଼୍ ପତର୍। ଇଟା ପୁରା ପତର୍ ପୁରା ନରମ୍ ଥିସି, ସେ ଲାଗି ଜଲ୍ଦି ସିଝି ଯାଇସି, ମାନେ ବେଶୀ ଟାଇମ୍ ନାଇଁ ଲାଗେ, 10 ମିନିଟ୍ ଭିତରେ ଇ ପାଲକ୍ ଆର୍ ଆଲୁର ଗୋଟେ, ଆପଣମାନେ ଯାହା ବି ପକେଇ ପାରବେ, ଯାହା ବି ପନିପରିବା ପକେଇ ପାରବେ, କିନ୍ତୁ ମୁଇଁ ପାଲକ୍ ଆର୍ ଆଲୁ ପକେଇଛେଁ। ଦେଖୁନ୍, ପାଲକ୍ ପକେଇ ସାରିଲା ପରେ ମୁଇଁ ଇନ ଗୋଟେ ଟମାଟର୍‌କେ କାଟି ନେଇଥିଲି, ଆଉ ସେ ଟମାଟର୍‌କେ ଇନ ମୁଇଁ ପକେଇଦେବି, ତାର୍ ପାଲକ୍ ଶାଗ୍‌ର ଉପରେ ପକେଇଦେବି ନା। ଶାଗ୍ ପରେ ଉପରେ ପକେଇ ଦେଇକିନା ଟିକେ ଢାକି ଢୁକା ଦେବି। ଲୁଣ ତ ଆଗ୍ଲି ପକେଇଥିଲି ନା, ସେ ଲାଗି ଲୁଣ ନେଇ ପକାଏଁ। ହଁ, ଆଉ ଗୁଟେ କଥା କହିବି, ପାଲକ୍ ଶାଗ୍‌କେ ଆଗ ବାଛି ବୁଛା କରି ଧୋଇ ଧୁଆ କରି କାଟ୍‌ବ, ନାଇଁ ହେଲେ ନିକେ କାଟି କରି ଧୋଇଲେ ନିକେ ଅଧିକ୍ ପାଣି ହେଇଯାଏସି, ପାଣିଆ ପାଣିଆ ବହୁତ ପାଣି ବାହାରି ଯାଏସି। ହେଲେ ଇ ଶାଗ୍‌ରେ ବହୁତ ପାଣି ବାହାରସି, ସେ ଲାଗି ଧୋଇକିନା କାଟ୍‌ବ। ଦେଖୁନ୍, ଶାଗ୍ ବି ଟିକେ ସିଝିଗଲା ନା, ବେଶୀ ଟାଇମ୍ ନାଇଁ ଲାଗି, 5 ମିନିଟ୍ ଭିତରେ ଇ ଶାଗ୍ ସିଝି ଯାଇସି। ଆଉ ମୋରଟା ବି 5 ମିନିଟ୍ ଭିତରେ ସିଝି ଯାଇଥିଲା ନା। ତ ଏଟାକେ ଘାଟି ଘୁଟା ଦଉଛେଁ, ଟମାଟର୍‌କେ ଟିକେ ବିଲେଇ ବୁଲା ଦେଇକିନା ଘାଟି ଘୁଟା ଦଉଛେଁ। ପ୍ରାୟତଃ ଇ ପାଲକ୍ ଶାଗ୍‌ଟା ସମସ୍ତଙ୍କୁ ରାନ୍ଧବା କାଜେ 5 ମିନିଟ୍ ଲାଗ୍‌ସି। ଆଉ କିଏ କିଏ କେନ୍ତା କେନ୍ତା ରାନ୍ଧସନ୍ ଯେ ମୁଇଁ ନାଇଁ ଜାନେ। ମୁଇଁ ବାକି ଏନ୍ତା ପନିପରିବା ପକେଇକିନା, ଡାଲି ଫାଲି ନେ ପକେଇକିନା, ମୁଗ୍ ଡାଲି ନେ ପକେଇକିନା ରାନ୍ଧିଲେ ଆହୁରି ବହୁତ ଟେଷ୍ଟ ଲାଗ୍‌ସି। ତ ଏଇଟା ଦେଖୁନ୍, ଘାଟି ଘୁଟା ଦେଇକିନା ଘୋଡ଼ଣୀଟା ଘାଟି ଦେଲି ମୁଇଁ, ଢକନ୍‌ଟା ଢାକି ଦେଲି। ଢକନ୍ ଢାକି ସାରିଲା ପରେ ଆର୍ 3-4 ମିନିଟ୍ ଭିତରେ ମୋର୍ ଫାଇନାଲ୍ ଲୁକ୍ସଟା ଆସିଯାଇଥିଲା ନା ପାଲକ୍ ଶାଗ୍‌ର। ଦେଖୁନ୍, ପାଣି ବି ଛାଡ଼ି ଯାଇଥିଲା ନା। ଆଉ ଗ୍ୟାସ୍ଟା ମୁଇଁ ପୁରା, ସରି, ଇଣ୍ଡକ୍ସନ୍ଟା ପୁରା ମୁଇଁ ସ୍ଲୋରେ ରଖିଥିଲି। ଆଉ ଦେଖିପାରୁଥିବେ, ପାଲକ୍ ଶାଗ୍ଟା କେତେ ବଢ଼ିଆ ହେଇଯାଇଛେ। ଆଉ ଇଟା ରେଡ଼ି ହେଇଗଲା, ପାଲକ୍ ଶାଗ୍ ରେଡ଼ି ହେଇଗଲା। ଶାଗ୍ ସୁଗ୍ ରାନ୍ଧି ସାରିଲା ପରେ ମୁଇଁ ବାବୁକେ ଆଣିଗଲି। ବାବୁକେ ଖୁଏଇ ଖୁଆ ସାରିଲା ପରେ ମୁଇଁ କାଣା କାଣା ଖାଉଛେ, ଆସୁନ୍ ଆପଣମାନକେ ଦେଖଉଛେଁ। ଇନ ଅଛେ ଗୋଟେ ମିକ୍ସ ତରକାରୀ ରାନ୍ଧିଥିଲି, ଯେନ୍ଟାକି ଟିଫିନ୍ରେ ଖାଇଥିଲୁ। ଇନ ଅଛେ ପାଲକ୍ ଶାଗ୍, କଞ୍ଚା ଲଙ୍କା ଦୁଇଟା, ଭାତ୍ ଟିକେ ନେଇଛେଁ। ଆଉ ବାବୁର୍ ଫେଭରେଟ୍ ଅଣ୍ଡା, ଅଣ୍ଡାକେ ନେଇକେ ଏଇଟା ମୁଇଁ କାଟିକିନା ଫ୍ରାଏ କରିଦେଇଥିଲି। ଆଉ ମୁଗ୍ ଡାଲି। ତ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ଆଜିର୍ ଲଞ୍ଚଟା ମୋର୍ ହେଇଗଲା। ଆପଣମାନକେ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବେ। ରହିଲି, ନମସ୍କାର।